ଛୁଆକେ ଦେଖ ତ ରେ, ଏତେ ଜୋର୍ ସେ କାନ୍ଦୁଛେ ଯେ ତାର୍ ପେଟ୍ଟା ଲଟକି ଗଲାନ, ଯେନ୍ତା କି 2-3 ଦିନ ନାଇଁ ଖାଏଲା ଲେଖି ପୁରା କାନ୍ଦି ଯାଉଛେ, ବାପରେ। ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର୍ ଜୁହାର, ୱେଲକମ୍ କରୁଛେଁ ଆଉ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ଆଜି ସକାଲୁ ସକାଲୁ ମୁଇଁ ଉଠିକରି ଜଲ୍ଦି ଗାଧି ଗୁଧା କରି ପଲେଇ ଆସ୍ଲି ଘରକେ। ଆଉ ଆଜିକା ମତେ ମୋର୍ ମା'କେ ଆଉ ମତେ ଗାଁଟେ ଯିବାର୍ ଥିଲା ବେଲକେ ଜଲ୍ଦି ଜଲ୍ଦି ଘରକା କାମ୍ ସାରି ଦେସିଁ ବୋଲିକରି ଜଲ୍ଦି ଜଲ୍ଦି ମୁଇଁ ରାନ୍ଧବାର୍ଟା କାମ୍ ବି ଜଲ୍ଦି ଜଲ୍ଦି ସରେଇଦେଲି। ଘର୍ କାମ୍ ମାନେ କରୁ କରୁ ଆଉ ଦୁକାନ୍ ଦେଖୁ ଦେଖୁ ଏତେ ଟାଇମ୍ ହେଇଗଲା ଯେ ମୁଇଁ ଟାଇମ୍ ବି ଜାଣି ନାଇଁ ପାରଲି। ଆଉ ସେ କାକଲା ବେଲେ ତ 12:30 ହେଇଯାଇଥିଲାନ। ଦେଖ ତ, ଏତେ ଟାଇମ୍ ହେଇଗଲାନ, ଫିର୍ ବି ମୁଇଁ ଆଜିକା ଗାଁ ଯିବାର ଅଛେ, ହେଲେ ଡିସାଇଡ଼୍ ନାଇଁ କରିପାରୁ କି ଶାଢ଼ୀ ପିନ୍ଧବି କି ଡ୍ରେସ୍ ପିନ୍ଧବି ବୋଲିକରି। ଫିର୍ କା ଜଲ୍ଦି ଜଲ୍ଦି ଶାଢ଼ୀଟେ ପିନ୍ଧିଦେଲି ଆଉ ମୁଇଁ ପଲେଇ ଆସ୍ଲି ରେଡ଼ି ହେବାର୍ ଲାଗି। ଆଉ ଜଲ୍ଦି ଜଲ୍ଦି କା କୁଣ୍ଡା କୁଣ୍ଡା ହେଇ ଦେଇକରି ମୋର୍ ଚୁଟି ଚୁଟା ତ ବାନ୍ଧିଥିଲି, ହେଲେ ମୁହେଁ ନ କାଣା କାଣା ନାଇଁ ଛାପଲେ ଆଉ ଗାଁକେ ବାହାରିଲେ ନା ଟୁକେଲ୍ ଲୋକମାନେ ଦେଖନ୍ ତ ମୁଇଁ ବି ଏତେ ବେଡ଼ିଟା ଯେ। ଫିର୍ କା ମୁହେଁ ନ କାଣା କାଣା ଟିକେ ଛାପି ଛୁପା ଦେଇକରି ମୁଇଁ ତ ରେଡ଼ି ହେଇଗଲି, ହେଲେ ମୋର୍ ମା ରେଡ଼ି ନାଇଁ ହେବାର୍ ତାହେଲେ ଏତେ ବେଲ୍ ତକ୍, ଗାଁ ଯିବାର ଅଛେ। ଆଉ ଦେଖ ତ, ଫିର୍ କା ମୁଇଁ ମୋର୍ ମା'କେ ଡାକଲି, ରେଡ଼ି ହେବାର୍ ଲାଗି କହେଲି। ମା'କେ ଡାକି ଡୁକା କରି ମୁଇଁ ମୋର୍ ଭେଣ୍ଟି ବୁନ୍ଟା ବାହାର କରି କରି ଟିକେ ଷ୍ଟାଇଲ୍ ମାରିଦେଲି। ଆଉ ଦେଖନ୍ ତ, ମୋର୍ ଲୁକ୍‌ଟା କେନ୍ତା ଦିଶୁଛେ, କମେଣ୍ଟରେ ନିହାତି କହେବେ। ଫିର୍ କା ମୁଇଁ ଭେଣ୍ଟି ବୁନ୍ଟା ଧରି କରି ପଲେଇ ଆସ୍ଲି ମୋର୍ ବାହନ୍‌କେ ନେବାର୍ ଲାଗି। ସ୍କୁଟିକେ ବାହାର କରି କରି ସ୍କୁଟିକେ ଟିକେ ପୋଛାପୋଛି କରିଦେଲି। ଧୁଲା ହେଇଥିଲା ବେଲକେ ମଇଲା ଦିଶୁଥିଲା, ମଇଲା ହେଇଯାଇଥିଲା ବେଲକେ ସେ ବି ଧୁଲାଟା ବେଲକେ ସେ ତ ଆଉ କଲିଆ ଦିଶୁଥିଲା। ସ୍କୁଟି ବାହାର କରି କରି ତ ମୋର୍ ମା ବି ହେଇଯାଇଥିଲେ ରେଡ଼ି ବେଲକେ ମା ଘରକେ ତାଲା ତୁଲି ଦେଇଦେଲେ ଆଉ ଆମେ ଦୁଇ ଜଣ ସ୍କୁଟି ଧରି କରି ପଲେଇ ଆସ୍ଲୁ ଇନକେ ଗାଁକେ। ଇ ଗାଁକେ ପହଞ୍ଚିଲା ବେଲେ ଦେଖିଲି କି ସବୁ ଲୋକ୍ ତ ଆସିଯାଇଥିଲେ ନ, ଖାଲି ଯେନ୍ତା ଲାଗଲା କି ଆମେ ଦୁଇ ଜଣ ହିଁ ଲାଷ୍ଟ ହେଇଯାଇଥିଲୁ ବୋଲିକେ। ସମସ୍ତେ ଆସିଥିଲେ ବେଲେ ଦେଖିଲି କି ମୋର୍ ସାଙ୍ଗମାନେ କିଏ ବି ନାଇଁ ଦେଖା ଯାଉଥିଲେ ବେଲକେ ଭିତରକେ ଯାଏସି ଆଉ ଦେଖସି ସମସ୍ତେ ଭିତରେ ଏକା ବସିଥିସନ୍ ମୋର୍ ସାଙ୍ଗମାନେ। ମୋର୍ ସାଙ୍ଗମାନଙ୍କର ସାଙ୍ଗେ ବସିକରି ଟିକେ ଷ୍ଟାଇଲ୍ ମାରିଦେସି ଆଉ ଦାଁ ଦେଖିକରି ମୋର୍ ସାଙ୍ଗମାନଙ୍କର ସାଙ୍ଗେ କଥା କୁଥି ହେଇ ସାରିଲା ପରେ ମୁଇଁ ପଲେଇ ଆସ୍ଲି ଦାଦାକେ ଆଉ ଦିଦିକେ ଭେଟବାର୍ ଲାଗି। ଆଉ ଇଟା ଥିଲା ମୋର୍ ଭଞ୍ଜାର ଆଜିକା ଭାତ ଖାନି ଥିଲା ବେଲକେ ଆଜିକା ପୂଜା ପାଠ ବି ସବୁ ସରି ଯାଇଥିସନ୍ ଆଉ ଦାଦା ଉଠିକରି କେନ୍‌ରେ କାମ୍ କରି ପଲେଇଥିସନ୍ ନା। ବେଲକେ ମୋର୍ ଭଞ୍ଜା ତ ଏତେ କାନ୍ଦୁଥିସନ୍ କି କହେଲେ ନାଇଁ ସରେ ପୁରା। ଏକା ଭଞ୍ଜାକେ ଦିଦି ପାଖରୁ ମୋର୍ ପାଖକେ ଧରି ଆନସି ଆଉ ସେ ତାଙ୍କର୍ ସାଙ୍ଗେ ଟିକେ ଖେଲି ଫେର୍ ଲାଡ଼ ଗୁଲା ଟିକେ କରିଦେସି ବେଲକେ ସେ ପୁରା ଚୁପ୍ ହେଇଯାଏସନ୍ ଆଉ କ୍ୟାମେରା ଦେଖିକରି ତ ମୋବାଇଲ୍‌କେ ଦେଇକରି ପୁରା ମୋବାଇଲ୍‌କେ ଧରି ପକାସନ୍ ସେମାନେ। ଭଞ୍ଜାକେ ସେତେବେଲେ ମୁଇଁ ଧରିଥିସି ବେଲେ ଦିଦି ଯାଏସନ୍ ଆଉ ଲୋକମାନଙ୍କର ସାଙ୍ଗେ ଭେଟ୍‌ଘାଟ୍ ହେଉଥିସନ୍। ଲୋକମାନକେ, ନୂଆ ନୂଆ ଲୋକମାନେ ଆସିଥିସନ୍ ବେଲେ ସେମାନକେ ଇନଭାଇଟ୍ କରିଥିସନ୍ ବେଲେ ସେମାନକେ ସବୁ ଲୋକ୍ ଭେଟବାର୍ ଲାଗି ଆସିଥିସନ୍। ଆଉ ସେତେବେଲେ ତ ଲୋକମାନେ ଏତେ ଭିଡ଼୍, ଏତେ ଭିଡ଼୍ ହେଇଯାଏସନ୍ ଯେ ସେ ମୋର୍ ଭଞ୍ଜା ଆଉ ରହି ନାଇଁ ପାରନ୍ ନା, ପୁରା କଲକଲ ହେଇଯାଉଥିସନ୍। ଆଉ ଇ ମୋର୍ ବଡ଼୍ ଭଞ୍ଜାକେ ଦେଖ ତ, ସେମାନେ କେନ୍ତା ହେଉଛନ୍ ଯେ ପୁରା ନାଇଁ କହ ନା। ତାଙ୍କର୍ ମୋର୍ ଭଞ୍ଜାମାନଙ୍କର ସାଙ୍ଗେ ଟାଇମ୍ ପାସ୍ କରି କରି ବେଶୀ ଲେଟ୍ ହେଇଯାଇଥିଲା ନା ବେଲକେ ଆମେ ଲାଷ୍ଟ ଖାଇ ଖୁଆ ଦେସୁ ଆଉ ପଲେଇ ଆସ୍ସୁ ଘରକେ।